ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ଥିବେ ବୋଲି ମୁଇଁ ଆଶା କରୁଛେଁ, ଆଉ ଆମେ ବି ଭଲ୍ ଅଛୁଁ। ଆଉ ଆଜିର୍ କିନି, ମୁଇଁ ପହଲା ଡୋଜ୍ ଭ୍ୟାକ୍ସିନ୍ ଲଗାବାର୍ ଲାଗି ଇଟା ଯାଉଛେଁ, ବାହାରୁଛେଁ। ଆପଣମାନଙ୍କୁ ମୁଇଁ କହିଥିଲି ଦେଖାମି କହିକିରି। ତ କେନ ଲାଗୁଛେ, କେନ୍ ମହଲ୍ଲାଥି ଯେ ନାଇଁ ଜାନବାର୍, ଆପଣମାନଙ୍କୁ ବି ଦେଖାମି। ଆଉ ଯିମା ଭ୍ୟାକ୍ସିନ୍ ଲଗେଇ, ଆଉ ଭ୍ୟାକ୍ସିନ୍ ନେଇକରି ଆସ୍ମା। ତାର୍ ପରେ ଦୁସରା ଡୋଜ୍ କେତେ ଦିନେ ଯେ, ଶୁନବାର୍ ଲାଗି ମିଲିଥିଲା 44 ଦିନ ପରେ ଲାଗୁଛେ କହିକି। ଫିର୍ ଦେଖମା, ଯୋଉ ଭ୍ୟାକ୍ସିନ୍ ଲଗେଇକରି ଆସ୍ମା। ଆଉ ଲଗେଇ ନେବାରଟା ହିଁ ସମସ୍ତଙ୍କର ଲାଗି ବଢ଼ିଆ ଏ। ଯଦି ଲାଗୁଛେ ତ ଆପଣମାନେ ବି ସମସ୍ତେ ଲଗଉନ୍। ତ ଏଇଟା ଯାଉଛୁ, ଫୋନ୍ କରିଥିଲେ, ମୁଇଁ ଆଉଛେଁ, ରେଡ଼ି ହେଇକରି ଥିବ, ଭ୍ୟାକ୍ସିନ୍ ଲଗେଇ ଯିମା କହିକରି। ଆଉ ନିନି ମାଙ୍କୁ ଆମେ ନେଇକରି ନାଇଁ ଯିବା, ନିନି ମାନେ ଘରେ ଥିବେ, ଆମେ ହିଁ ଯିମୁ ଦୁଇ ଜଣେ। ଆଉ ତାପରେ ତ ଗୁଟେ ଡୋଜ୍ ଲଗାଲିନ, ଆପଣମାନଙ୍କୁ ଦେଖେଇଥିଲି ମୁଇଁ ଭିଡ଼ିଓରେ। ତ ଚାଲୁ ଦେଖମା ଫେର୍। ତାକର୍ ତ କିଛି ନାଇଁ ହେଲା, ଜର୍ ତ ବିଲକୁଲ ବି କିଛି ନାଇଁ ହେଲା ତାକୁ। ଏଥର ମୁଇଁ ଲଗାଲେ ଦେଖମା ଟିକେ, ଜର୍ ଜୁରା ହଉଛି କି କେନ୍ତା ଯେ। ନାଇଁ ହେବା ହେଟା ହିଁ ଠିକ୍ ହେ। ବଢ଼ିଆ ସେ ରଖିମି, ମାନେ କି କାହା ଯାହା ଦିହି ଯେନ୍ତା କହ ତ, କାହାକେ ଘାଏ ମାନେ କି 5-7 ଘଣ୍ଟା ଗଲେ ହେସି ଦରଦ୍, କାହାକେ ଦୁସରା ଦିନେ ହେସି ଜର୍, ଏନ୍ତା କିଛି ଶୁନବାର୍ ଲାଗି ମିଲିଛେ। ବାକି ଯାହାର ଦିହି ଯେନ୍ତା, ଆଉ ମୋର୍ ଦିହି ଥି କେନ୍ତା ହଉଛେ ଦେଖମା, ଫିର୍ ବତାମି। ତ ଚାଲୁନ୍ ସାଙ୍ଗମାନେ, ଆହାଦେକା ଯିମା ଭ୍ୟାକ୍ସିନ୍ ଲଗେଇ। ତ ସାଙ୍ଗମାନେ, ଇଟା ଆମେ ଯାଉଛୁଁ ପ୍ରାଚୀ ବିହାର ବାଟୁ। ଇଟା ପ୍ରାଚୀ ବିହାର ମହଲ୍ଲା କହେସନ୍ ତାର୍ ନାଁଟା। ତ ଇ ବାଟେ ଆମେ ଯାଉଛୁଁ। ଏଇ ବାଟେ ଆମେ ପୁରଦ୍ କି ଘୁଘରାପାଲି ଗଲେ ହେଲେ ଇ ବାଟେ ଯାଏସୁଁ। ଆଉ ସିଟି ଭିତରୁ କରି ନାଇଁ ଯିବାର୍, ବାହାର୍ ବାଟୁ ଇଟା ଯାଉଛୁଁ ଆମେ, କବି ଚୌକଟା ପାସ୍ ପଡ଼୍ସି ଇ ବାଟେ କହିକିରି। ଆଉ ଆଏଲା ବେଲେ ଆପଣମାନଙ୍କୁ ମୁଇଁ ରାୟଗଡ଼ ସିଟି ଟିକେ ବୁଲାମି, କେନ୍ତା କେନ୍ତା ମହଲ୍ ଅଛି କରୁଣା ଥି ଯେ ଆପଣମାନେ ବି ଟିକେ ଦେଖିବେ। ତ ଇଟା ଦେଖୁନ୍, ସଂସ୍କାର ପବ୍ଲିକ୍ ସ୍କୁଲ। ଇଟା ବହୁତ ବଢ଼ିଆ ପଢ଼ାଇ ହେସି ଇନ। ଛୁଆମାନଙ୍କର ରହେବାର୍ ଲାଗି ହଷ୍ଟେଲ୍ ହେଲେ ଅଛି। ତ ତାରପରେ ଦେଖୁନ୍ ସାଙ୍ଗମାନେ, ମେନ୍ ରାସ୍ତା ନିକେ ଆମେ ପଲେଇ ଆସିଲୁନ। ସିଧା ରାସ୍ତାରେ ଡାଇରେକ୍ଟ ଗଲେ ସେଟା କୁଣାତରୀ ଆଡ଼କେ ଯିବା ଆଉ କୁସମ ନାରାୟଣ। ତ ଆମେ ଇଟା ଭୁଜନି ସାଇଡ୍ ଆଡ଼େ ମୋଡ଼ିକରି ଯାଉଛୁ, ରାଇଟ୍ ସାଇଡ୍। ତ ଇଟା ସିଧା କବି ଚୌକ ପଡ଼ବା। ସିଟି ଭିତର ଆଡ଼େ ଆପଣମାନଙ୍କୁ ଦେଖଉଛେ ମୁଇଁ। ତ ଦେଖୁନ୍, କେନ୍ତା ତୁନ୍ ଭାଜି ମାନେ ସବୁଆଡ଼େ ଏଟା ବସେଇଛନ୍, ଲେକିନ୍ ଭିଡ଼ ଭାଡ଼କା ବିଲକୁଲ ବି ନାଇଁନ। ଯାହାର ଜରୁରତ ପଡୁଛେ ଆସୁଛନ୍ ଘିନି ବିକିନି, ଭିଡ଼ ହେତ୍କି ବି ନାଇଁ ଦିଖବାର, ଆପଣମାନେ ଦେଖି ପାରୁଥିବେ। ତ ବହୁତ ଦୂର୍ ଏ, 3-4 କିଲୋମିଟର ହେଇଯିବା, 4 କିଲୋମିଟର ଖଣ୍ଡେ ତ ହେଇଯିବା ଆମର୍ ଘର୍ ନୁଲେ କବି ଚୌକ। ତାରପରେ ଦେଖୁନ୍, ଆମେ ପହଞ୍ଚି ଆସିଲୁନ ଯେନ ଭ୍ୟାକ୍ସିନ୍ ଲାଗୁଛି। ଆଉ ଇନ ଦିଆ ହଉଛି ଉଷୋ କଷା, ଯାହାକେ ଜର୍ ଆନବା ବୋଲିକରି ଉଷୋ ଦଉଛନ୍ ସେ ମ୍ୟାଡ଼ାମଟା ସେନୁ। ଆଉ ଇଆଡ଼େ ଯେନ୍ ଦୁଇ ଜଣ ବସିଛନ୍, ସେଟା ରେଜିଷ୍ଟ୍ରେସନ୍ ହଉଛେ ସେନୁ। ଆଉ ପୁରା ଖାଲି ଥିଲେ ଦେଖୁନ୍, ସରି ସରି ଆସିଥିଲାନ, 10ଟା କେତେଟା ବାଜିଥିଲା ଭ୍ୟାକ୍ସିନ୍ ଆମେ ଗଲୁ ବେଲେ। ତାରପରେ ଏଇଟା ଆମେ ଭ୍ୟାକ୍ସିନ୍ ଲଗାବାର୍ ଲାଗି ଭିତରକେ ଗଲି। ଆଉ ଯେନ୍ ପର୍ଚିଟା ମତେ ଦେଇଛନ୍ କିନି ଲିଖାପଢ଼ା ରେଜିଷ୍ଟ୍ରେସନ୍ର, ସେଟାକେ ମୁଇଁ ଦଉଛେ ମ୍ୟାଡ଼ାମକେ, ସେଟା ଲିଖାପଢ଼ା କରୁଛନ୍। ତାରପରେ ଦେଖୁନ୍, ଭ୍ୟାକ୍ସିନ୍ ଲଗା ହଉଛି, ମ୍ୟାଡ଼ାମ କିଛି କିଛି କହୁଥିଲେ। ନାଇଁ, ନାଇଁ। ତ ସାଙ୍ଗମାନେ, ଭ୍ୟାକ୍ସିନ୍ ଲାଗିଗଲା। ଆଉ ଯେନ୍ ପର୍ଚିଟା ମୁଇଁ ନେଇକରି ଯାଇଥିଲି, ଆଉ ମ୍ୟାଡ଼ାମ୍ କହୁଛନ୍ ସେଟାକେ ନେଇକରି ଯ ଆଉ ରଖିଥିବ, ଯେନ୍ତେବେଲେ ଦୁସରା ଡୋଜ୍ ଲାଗ୍ବା ହେତ୍କି ବେଲେ ପର୍ଚିକେ ନେଇକରି ଆସ୍ବ ବୋଲି କହୁଛନ୍। ତ ଆପଣମାନଙ୍କୁ ମୁଇଁ ପହେଲା 44 ଦିନ ବୋଲି କହିଥିଲି, ଲେକିନ୍ 44 ଦିନ ନୁହେଁ ସେ, ସରି, 84 ଦିନେ। ତ 84 ଦିନ ବାଦ ଦୁସରା ଡୋଜ୍ ଲଗାବାର୍ ଲାଗି ଫେର୍ ଯିମୁ ଆମେ। ତ ଲଗେଇକରି ଆମେ ଏଇଟା ପଲେଇ ଆସ୍ଲୁ ଆହାଦିକା। ଅଧା ଘଣ୍ଟା ଏଟା ବସବାର୍ ଲାଗି କହିଛନ୍, ଅଧା ଘଣ୍ଟା ବସିଛୁ, ତାରପରେ ଯିମୁ। ଯେତ୍କି ଲଗେଇ ଆସିଥିଲେ ନା, ଅଧା ଅଧା ଘଣ୍ଟା ବସି ବସି ପଲେଇଲୁ। ଆଉ ଆମରଟା ଏଟା ଶେଷ ଥିଲା, ତାରପରେ ଯିମୁ ଫେର୍। ବେଲ୍ ବି ବୁଡ଼ି ଆସ୍ଲାନ, ପେଟ୍ ବେଟ୍ ଦଉଛେ। ତାରପରେ ଅଧା ଘଣ୍ଟା ତ ଆମେ ବସିଥିଲୁ, ସେ ଭିତରେ ଦେଖୁନ୍ ଆହୁରି କେତେ ପଲେଇ ଆସ୍ଲେ ଭ୍ୟାକ୍ସିନ୍ ଲଗାବାର୍ ଲାଗି। 10ଟା ତ ବାକି ରହିଯାଇଥିଲା, ତ ସେଥିର୍ଲାଗି ମୋର୍ ଦିଅରକୁ ଟିକେ ବି ଡାକଲୁ, ଆସ ଲଗେଇ ପକାବ, ନିହେ ଲଗାବ ବୋଇଲେ କହିକିରି, ତ ସେ ବି ଆସିଥିଲେ। ଆଉ ତାରପରେ ଅଧା ଘଣ୍ଟା ପରେ ଇଟା ଆମେ ବାହାରି କରି ଆସୁଛୁଁ। ଆଉ ଆପଣମାନଙ୍କୁ ଟିକେ ଦେଖଉଛେଁ, ଆଜି ରାୟଗଡ଼ ସିଟି ଆପଣମାନଙ୍କୁ ଟିକେ ମୁଇଁ ବୁଲଉଛେଁ। ତ ଇଟା ଆମେ ବାହାରି କରି ପଲେଇ ଆସିଲୁନ। ଦେଖିପାରୁଥିବେ, ସବୁ ଦୁକାନ ପାତି ମାନେ ଖୁଲା ହେଇଗଲାନ। ବିୟୁଟି ପାର୍ଲର ଆଉ ସେଲୁନ୍ ଇଟା ମାନେ ଖାଲି ଟିକେ ବାକି ରହିଛେ ଦୁକାନ ଖୁଲବାରଟା, ବାକି ସବୁ ଦୁକାନ ଖୁଲା ହେଇଗଲାନ। ତ ଇଟା ଚନ୍ଦନପୁର ଆଡ଼ୁଲି ଆସଲେ କି ନଦୀଗାଁ ଆଡ଼ୁଲି ଆସଲେ, କୁଣାତରୀ ବାଟୁ କହ ତ, କୁଣାତରୀ ବାଟୁ କରି ଆସଲେ ଇ ରୋଡ଼ରେ ଆସବାର୍ ଲାଗି ହେସି। ତ ଯେନ୍ତା ମୁଇଁ ପହେଲା ଆପଣମାନଙ୍କୁ ରୋଡ଼ ବତାଲି, ସେ ରୋଡ଼ ଥି ଗୁଡ଼ୁମରିଆ, ଅର୍ଦା, ହେଟା ମାନେ ପଡ଼୍ସି ଗାଁକେ ଯିବାର୍କେ ହେଲେ କହୁନ୍ ତ। ତ ଇଟା ଦେଖୁନ୍, କବୀର ଚୌକରେ ଭିଉ କିଛି ଦୁକାନ ମାନକର୍। ଆଉ ଇଟା ବେଲବୁଡ଼ା ତ ହେଇଯାଇଥିଲାନ। ଇଆଡ଼େ ଅଛି ବ୍ୟାଙ୍କ, ତାର୍ ପରେ ସବୁ ପ୍ରକାରର ସୋରୁମ୍ ଅଛି ଆଗକେ, ଗାଡ଼ି ସୋରୁମ୍ ହୋଣ୍ଡାର। ତ ଆପଣମାନଙ୍କୁ ଦେଖଉଛେଁ। ଆଉ କବୀର ଚୌକ ଥି କିନି ଏତ୍କି ଆସବାର୍କେ ଆମର୍ ନାଇଁ ହୁଏ, କାଏଁଜେ ବେଲେ ଆମେ ସେ ସର୍ଟକଟ୍ ରାସ୍ତାରେ ଅର୍ଦା, ଗୁଡ଼ୁମରିଆ ସେ ବାଟୁ ଆମେ ଯାଏସୁଁ ଗାଁକେ। ତ ଇ ବାଟୁ କିନି ଯିବାର୍ଟା ବହୁତ ଦିନ ହେଲାନ ନାଇଁ ଯିବାର୍। କୁଣାତରୀ, ପଟେଲପାଲି ଇଆଡ଼କେ ଗଲେ ଯାଏସୁଁ ଖାଲି। ତ କାମ୍ ବି ନାଇଁ ପଡ଼େ ଇଆଡ଼କେ ଆସବାର୍ ଲାଗି। ହେଥିର୍ ଲାଗି ନାଇଁ ଆସୁଁ ଟିକେ ବେଶୀ, ତ ବହୁତ ଦିନୁ ଆସୁଛେଁ। ତ ଦେଖୁନ୍, ସେଟା ଇହାଦେକା ଦେଖଉଛେଁ, ଏଟା ହୋଣ୍ଡା ସୋରୁମ୍ ଗାଡ଼ି ଥି। ଆଉ ହିରୋ ସୋରୁମ୍ଟା ଟିକେ ଆଗକେ ଅଛି। ଏଟା ହଉଛି ପୁଲିସ୍ ଷ୍ଟେସନ୍। ତ ଇଆଡ଼କେ ବୋଧ ହୁଏ ଆପଣମାନଙ୍କୁ ମୁଇଁ ନାଇଁ ଦେଖେଇ, ଘାଏ ଦେଖେଇଥିଲି ବାଗି ଲାଗୁଛି, ପଟେଲପାଲି ଆମେ ଯେତେବେଲେ ଯାଇଥିଲୁ। ତାରପରେ ଦେଖୁନ୍, ଦୁକାନ ମାନେ ସବୁ। ତ ସହର ନଗର ତ ଖାଲି ଇଷ୍ଟା ହି ଏ, ଦୁକାନ ପାତି ମାନେ ହି ସହର ନଗରେ ଯେହିଁ ଯିବ ଖାଲି ଚଗମଗ ଚଗମଗ ଦିଶୁଛି ନ। ଲାଇଟିଂ ମାନେ ଖାଲି ଚକଚକଉଛେ। ତ ଇଟା ହି ତ ସୋ ଏ ସହର ମାନକର କହୁଁ। ଦେଖୁନ୍, ଆଗକେ ଆପଣମାନଙ୍କୁ ମୁଇଁ ଦେଖଉଛେଁ, ଆଗକେ କେତେ ପ୍ରକାରର ଚିତ୍ର ବିଚିତ୍ର ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ଭିଡ଼ିଓ ଦେଖୁଥାଉନ୍ ଆପଣମାନେ ମୂଲରୁ ଶେଷ ଯାଏ, ଜାନିପାରବେ। ତ ଆହାଦେକା ଯେନ୍ ସାଇଡ଼୍ରେ ଦେଖଲେ ଆପଣମାନେ, ସେଟା ଗୁଟେ ଗାର୍ଡେନ୍ ଏ। ତାରପରେ ଇ ସାଇଡ଼୍ରେ ଫିର୍ ଦୁକାନ ମାନେ, ଓଭର ବ୍ରିଜ୍ ତଲେ କିଛି ଦୁକାନ ଅଛି, ଆପଣମାନେ ଦେଖଲେ ଫଲ୍ ବଗେରା ଥି। ସିଧା ଏ ଓଭର ବ୍ରିଜଟା କିନି ସିଟି ଭିତରକେ ହେଇଯାଇଛି। ଆଉ ଇଟା ତାରପରେ ଆମେ ଇଟା ଯାଉଛୁଁ ଆମର୍ ମହଲ୍ଲାକୁ ଦିକେ ଟିଭି ଟାୱାର। ଆଉ ଦେଖୁନ୍, ଆଗକି ପଡ଼ବା କେଲୋ ନଦୀ। ଆପଣମାନଙ୍କୁ ମୁଇଁ ଦେଖଉଛେଁ କେଲୋ ନଦୀ। ଏତ୍କି ଜଲ୍ଦି ଭରି ଯାଏସି, ଘାଏ ପାଏନ୍ ବର୍ଷିଲା କିନି ସିଧା ରୋଡ଼ ଉପରକେ ପଲେଇ ଆଏସି। ତାର୍ ଉପରେ ଯାଏସି, ଟ୍ରେନ୍ ଲାଇନ୍ ଅଛେ ତାର୍ ଉପରେ, ଆପଣମାନଙ୍କୁ ଦେଖାମି ଇହାଦେକା। ଆଉ ଇଟା ସାଇଡ୍ ସାଇଡ୍ରେ ଦୁକାନ ମାନେ ଅଛେ କିଛି। ଏଇଟା ବହୁତ ପୁରନା ଦୁକାନ ମାନେ ଏ। ପହଲା ପହଲା ଯେତେବେଲେ ମୁଇଁ ଆସ୍ଲି, ଦୁକାନ ମାନେ ତ ହେତ୍କି ବେଲେ ମସ୍ତ ପୁରା ଚକଚକଉଥିଲା, ଲେକିନ୍ ଏଭେ ଟିକେ ପୁରାନା ଟାଇପ୍ର ଦିଶୁଛେ। ତ ଆଗକେ ଦେଖୁନ୍, ଇଟା ତଲ୍ ସାଇଡ୍ ଆଡ଼େ ଗୁଟେ ରୋଡ଼ ଯାଇଛେ। ଇଟା ମାନେ ଯେନ୍ ପଡ଼ବା ଗୋପୀ ଟାକିଜ୍, ଦୁଲହନ ଶାଢ଼ୀ ଦୁକାନ, ଇ ବାଟଲେ ପଡ଼ବା ଶନି ମନ୍ଦିର। ତ ଇଟା ଆମେ ସିଧା ରାସ୍ତାରେ ଯାଉଛୁଁ। ଟ୍ରେନ୍ ଲାଇନ୍ ଆପଣମାନେ ଦେଖିପାରୁଥିବେ, ଆପଣମାନଙ୍କୁ ମୁଇଁ ଦେଖେଇଛେ କେତେଟା ଭିଡ଼ିଓରେ। ଇଟା ଆମେ ଦୁସରା ବାଟୁ ଆଉଛୁଁ। ତ ନଦୀ ଦେଖୁନ୍, ପାନି ଭରି ଗଲାନ, ଆଉ ଟିକେ ଯଦି ପାନି ଭରଲା ତ ପାସେ ଯେନ୍ ଅଛେ ରୋଡ଼ କିନି, ସେ ରୋଡ଼ରେ ପୁରା ପେକ୍ ପେକ୍ ହେଇଯାଏସି, ଗାଡ଼ି ମଟର ବିଲକୁଲ ବି ଯାଇ ଆସି ନାଇଁ ହୁଏ। ଆପଣମାନେ ଦେଖିପାରୁଥିବେ, ଗାଡ଼ି ଯେନ୍ ଯାଉଛେ କିନି ହେଥି ପୁରା ପାନି ଭରି ଯାଏସି। ଟିକେ ନଦୀଟା ଆଉ ଟିକେ ଜହ ହେଲା ବେଲେ, ପାନି ବର୍ଷିଲା ବେଲେ, ଆଉ ପାନି ନା ବର୍ଷିବା ବେଲେ ରାସ୍ତାରେ ଆନା ଜାନା କରି ହେସି। ତ ଇଟା ଆମେ ବ୍ରିଜ୍ ବାଟୁ ଯାଉଛୁଁ, ଉପର ବାଟୁ। ତ ଆଗକେ ଆମେ ଇଟା ଦେଖୁନ୍ ଯାଉଛୁଁ, ଇଟା ଫେର୍ ଗୁଟେ ଗାର୍ଡେନ୍ ପଡ଼ଲା କଲେକ୍ଟର ଅଫିସର ସାମନେ ଇଟା। ଇନ ଅଛି ଚକ୍ରଧର ନଗର ପୋଲିସ ଷ୍ଟେସନ, ଆଉ ଆଗକେ ଅଛି କଲେକ୍ଟର ଅଫିସ, କୋର୍ଟ ଅଛି ଆଗକେ। ତ ଦେଖୁନ୍, ନୀଲା ବର୍ଡର ଯେନ୍ ଅଛି, ଏଟା ହଉଛି ପୋଲିସ ଷ୍ଟେସନ ଚକ୍ରଧର ନଗର। ଆଉ ଇନ ବି ହେନ୍ତା ଠେଲା ମାନେ ବସସି। ଇଆଡ଼େ ରାସ୍ତା ଅଛି କିଲୋ ବିହାର ଯିବାର୍ ଲାଗି। ଆଉ ତାରପରେ ଦେଖୁନ୍, ଆଉ ଇ ଜାଗାରେ କିନି ଗାନା ସୁଟିଂ ହେଇଥିଲା। ଆପଣମାନେ ଜାନୁଥିବେ, ରାୟଗଡ଼ ବାଲା ଲଡ଼କା, ଯେନ୍ଟା କି ପୁରା ଫେମସ୍ ହେ ଛତିଶଗଡ଼ର, ସେ ଗାନା ସୁଟିଂ ହେଇଥିଲା ଇନ। ଗାନାରେ ଆପଣମାନେ ଦେଖିବେ ବି। ଆଉ ରାୟଗଡ଼ରେ ହିଁ ସୁଟିଂ ହେଇଥିଲା ସେଟା। ଗୁଲାପ ଗାର୍ଡେନ ହିତେ ବି ହେଇଥିଲା, ଯେନ୍ ଜାଗାରେ ଆମେ କମେଡି ସୁଟିଂ କରି ଯାଇଥିଲୁ, ସେନ ବି ହେଇଥିଲା କିଛି ଭିଡିଓ ରାୟଗଡ଼ ବାଲା ଲଡ଼କା ଥିର୍। ଆଉ ତାରପରେ କିନି ଇଟା ଆମେ ଯାଉଛୁଁ ଆଗକେ। ଆଉ ତାର୍ ଆଗକେ କୋର୍ଟ ଅଛି, ଯେନ୍ଟା ଆପଣମାନଙ୍କୁ ମୁଇଁ ଭୁଲେଇ ଗଲି କହବାର୍ ଲାଗି, ସେଥି ଚକ୍କର ଥି। ଆଉ ଇଟା ହଉଛି ଚକ୍ରଧର ନଗର। ଆଉ ଇ ଜାଗାନ ଦୁର୍ଗା ମାତାକେ ବସା ହେସି ଯେତେବେଲେ ଦଶହରା ମାସେ ଦୁର୍ଗା ବସନ୍। ଆଉ ଦେଖୁନ୍ ସାଙ୍ଗମାନେ, ରାଇଟ୍ ସାଇଡ୍ରେ ଯେନ୍ ଦିଶୁଛେ, ଲାଲ୍ ଲାଲ୍ କଲର୍ ଦିଶୁଛେ କିନି ବିଲ୍ଡିଂ ଟାଇପ୍ର, ହେଟା ହଉଛି କୋର୍ଟ। ଆଉ ସେ ବାଟୁ କରି ତ ଆନା ଜାନା ହୁଏନି ବିଲକୁଲ। ସାଇଡ୍ ତୁଇ ଟିକେ ଦିଖ୍ସି କହ, ଭିତରେ ଅଛି। ଘାଏ ଆପଣମାନଙ୍କୁ ମୁଇଁ ବିହାର ଭିଡିଓ ଦେଖେଇଥିଲି କୋର୍ଟରଟା। ଆଉ ଏନ୍ତା ଗାଡ଼ିରେ ଗଲେ କିନି ନାଇଁ ଅଟକିବ ବେଲେ କେହେନି ଜିନିଷ୍ ଭଲସେ ଦେଖେଇ ନାଇଁ ହୁଏ। ଗାଡ଼ିରେ ବସିଥିବ, ଯେତ୍କି ଦିଶୁଛି ହେତ୍କି ଦେଖେଇ ହେସି। ଆଉ ଏକ ତ ଟିକେ ଭିଡିଓଟା ଜଲ୍ଦି ଜଲ୍ଦି ବି ଚଲସି, ଗାଡ଼ିରେ ବସିଥିବ ଆଉ ଭିଡିଓ କରବ ବେଲେ ଏନ୍ତେ ନ ହେସି। ତ ଇଟା ଯାଉଛୁଁ ଆମେ ଆଗକେ। ଏଥର ଆମର୍ ମହଲ୍ଲାକେ ଆମେ ପହଞ୍ଚି ଆସିଲୁନ, ଟିଭି ଟାୱାରକେ। ଭ୍ୟାକ୍ସିନ୍ ତ ଲଗେଇକରି ପଲେଇ ଆସିଲୁ ସାଙ୍ଗମାନେ, ଦେଖିଲେ ଆପଣମାନେ, ଆଉ ଟିକେ ସହର ଭିତରେ ବି ଦେଖାଲି। ଆଉ ଇହାଦେକା ନିନି ମାଙ୍କର ଲାଗି କିଛି ନେବାର୍ ଲାଗି ଯାଇଛୁ। ଆଉ ଇଟା ଦେଖୁନ୍, ଆମେ ଟିଭି ଟାୱାର ନୁ ଅଟକିଛୁଁ ଇଟା, ଦୁକାନ ପାସେ। ଛୁଆମାନଙ୍କର ଲାଗି କିଛି ଆନବାର୍ ଥିଲା, ସେମାନେ କହିଥିଲେ ଚିପ୍ସ, ଚକୋଲେଟ୍ ଇଟା ମାନେ ଆନି ନେବାର୍ ଲାଗି। ତ ଇଟା ଅଟକିକରି ଦୁକାନକେ ନେଇଯାଇଥିଲେ, ନେଇକରି ପଲେଇ ଆସିଲେନ। ତାରପରେ ଯାଉଛୁଁ ଫିର୍ ଘରକେ। ତ ସାଙ୍ଗମାନେ, ଭ୍ୟାକ୍ସିନ୍ ଲଗେଇକରି ପଲେଇ ଆସିଥିଲୁ, ଆଉ ସାଙ୍ଗେ ସାଙ୍ଗେ ଆପଣମାନଙ୍କର ସାଙ୍ଗେ କଥା ନାଇଁ ହୋଇ, ଘାଏ ଗଲା ଆଉ ଏଟା କଥା ହଉଛେ। ଦେଖାଲି ତ ଆପଣମାନଙ୍କୁ ଭିଡିଓ। ଦେଖୁନ୍, ଦେଖା, ଏଇଟା ମତେ ତିଆର କରୁଛେ, ରାପି ଦଉଛେ। ମତେ କେନ୍ତା ତିଆର କରୁଛେ ଦେଖ, ପେତେନ୍ ବୁତେନ୍ ବନେଇ ଦେଲାନ। ଆଉ ଆହାଦିକା ମୋର୍ ରାତିରେ ଖାନା ବନଉଛେ, ଆଜିକା ରୁଟି ବନଉଛୁ ଆମେ। ସ୍ନେହା କହୁଛେ ମୁଇଁ ରୁଟି ବେଲମି କହିକରି। ଆମର ଏଇ ଦୁଇ ପଟ କିନି ତିନି ତିନିଟା ଚାରି ଚାରିଟା ଖାଏସନ୍ ତ, ଏଟା ରୁଟି ବନାମି ବଏଲା ଆଉ ସେ ବନଉଛେ, ମାନେ ବେଲୁଛେ କହ ତ। ଆଉ ରୁଟି ଖାଏମୁ, ତାର୍ ସାଙ୍ଗେ ଟମାଟର ଚଟନି କି ଚାହା ଥି ଖାଇଦେଲେ ବି ହେସି। ରୁଟି ବନାଲେ କିନି ଆମର୍ ଘରେ ଝଞ୍ଝଟ୍ ନା ଥାଏ, କିଛି ଥି ବି ଖାଇଦେସୁଁ, ଚଟନି ଥି ନାହେଲେ ଚାହା ଥି। ମୋର୍ କଥା କହବ ବେଲେ ମୁଇଁ ଶୁଖା ରୁଟି ଏନ୍ତେ ଖାଇଦେସି, ମତେ କିଛି ନା ଲାଗେ ତୁନତୁନା। ମାନେ ଜନକା ଜନକା ଗୁଟେ ଘରେ ଥିସି କିନି କି ରୁଟି ବନାଲେ ତରକାରୀ ହେଲେ ଯାଇକି ଚଲେ, ତରକାରୀ ନାଇଁ ହେଲେ ନା ଖାଉଁ କହେସନ୍। ତ ହେନ୍ତା ଝଞ୍ଝଟ୍ ଆମର୍ ଘରେ ନୁହେଁସି। ଆମେ ଚାରିପଟ ଯେନ୍ତା ବି ହଉ ଚାରିପଟ ଖାଏସୁଁ। ଆଉ ପିଠା ବନାଲେ ପିଠା ଖାଇନେସୁଁ, ରୁଟି ବନାଲେ ରୁଟି ଖାଇଦେସୁଁ, ଭାତ୍ ବନାଲେ ଭାତ୍ ଖାଇଦେସୁଁ। ଏନ୍ତା ଏ ତ ଆଜିର ବେଶୀ ଏନ୍ତା କିଛି ନାଇଁ ବନେ କହୁଛେଁ ମୁଇଁ। ଗାଇସ୍ ମାନେ, ଦେଖିଲେ ଆଦ୍ୟାର ମଛଲି କେନ୍ତା ଥିଲା ଯେ ଛୋଟ ଛୋଟ। ହଁ, ଦେଖିଲେ ଗାଇସ୍ ମାନେ, ଦୁଇ ଜଣ ବଦମାସି ହଉଛନ୍, ବହୁତ ବଦମାସି। ତ ଭଗବାନ ଜାନି କେଭେ ସ୍କୁଲ ଖୁଲବା ଯେ, ସ୍କୁଲ ଖୁଲତା ବେଲେ କମ୍ ସେ କମ୍ ଯାଏତେ ଦୁଇ ଜଣେ, ପଢ଼ା ଲିଖା ହେତା। ଛୁଆମାନେ ଘରେ ରହି ରହି କିରି କିନି ପୁରା ବଦମାସ ବି ହେଇଯାଉଛନ୍ ଆଉ ବିଲକୁଲ ପଢ଼ବାର୍ ବି ନାଇଁ। ଆଉ ବସିଥିବ ବେଲେ ସାଙ୍ଗେ ପଢ଼ୁଛନ୍, ନାଇଁ ତ ନାଇଁ। ତ ହେନ୍ତା ଚଲୁଛେ ସାଙ୍ଗମାନେ, କାଁ କର୍ମା। ଦେଖନି କେନ୍ତା କରୁଛେ ଯେ, କ୍ଲେଚର୍ ଲଗେଇ ଦଉଛେ ମତେ। ମୋର୍ ବାଲ୍କେ ଆଗକେ କରୁଛେ। ଜୁ। ମୋର୍ ମମିର ବାଲ୍ କେନ୍ତା ଲାଗଲା? କେନ୍ତା ସଜାଲା ଯେ କହେବ, ଆମର୍ ମନୁ ଜାନଲା କି ନି ଯେ। ଆଉ ଯଦି ବଢ଼ିଆ ସଜେଇଛେ, ଲାଇକ୍ ଗୁଟେ କରବ ନା ବେଟା? ହଁ। କହିନେ ତ? ଲାଇକ୍ ଗୁଟେ କରବ, ଆର୍ ଆଚ୍ଛା ନା ଲାଗଲା ତ ବଟନ୍ ଦବାଇ ଦେବ। ସବସ୍କ୍ରାଇବ କରବ ଆମର୍ ଚ୍ୟାନେଲ୍ କେ। ଫିର୍ ବନାମି ମାନେ ବାଲ୍ ମମିର। ହଁ, ବଢ଼ିଆ ବନିଛେ କି ଯେ କହେବ। ଆଉ ଚାଲୁନ୍ ଟିକେ ଦେଖମା ରୁଟି କେନ୍ତା ବନା ହଉଛେ, ତାର୍ ପରେ ଆପଣମାନଙ୍କୁ ଦେଖଉଛେଁ, ଆଉ କାଣା ହଉଛେ ଏଟା ବତଉଛେଁ, ଫିର୍ ଭିଡିଓ କେ ବନ୍ଦ କର୍ମା। ବାଏ ବାଏ ମାନେ। ଫିର୍ ସୁବହ ଉଠମା, ଫିର୍ ବ୍ୟାୟାମ କର୍ମା, ପାପା ଯୋ ବୋଲେ କର୍ମା। दीदी, आप लोग कीजिएगा योगा, आप लोग भी कीजिएगा को। आप लोग भी कीजिएगा, माने आप लोग कोरोना भी छूट जाएगा और फिर हम लोग जाते रहेंगे बाहर, मतलब जाएंगे नहीं बाहर, क्योंकि खाली पढ़ाई करते रहेंगे, क्योंकि जो बोलेंगे पापा वही करेंगे। पापा जो बोल रहे हैं वही करते हैं इन लोग। पापा का बात मानते हैं, है ना? हाँ। मम्मी पापा का बात आप लोग भी मानिएगा, बोल दे। मम्मी पापा का बात आप लोग भी मानेगा। हम लोग मानते हैं। हम लोग मानते हैं, जैसे आपसे भी मानना। और नहीं मानोगे तो? नहीं मानोगे तो अच्छी बात नहीं है। अच्छी बात नहीं है। और फिर दांत। ତ ଇଟା ସ୍ନେହା ବନଉଛେ, ଆଉ ମୁଇଁ ଭାବସିଁ କି ସେ ଯେନ୍ଟା କର୍ମି ବୋଲି କହୁଛେ କିନି, କରିଦେବାର୍ କଥା। କାଇଁ ବେଲେ ଛୁଆମାନେ ଏଭୁଲି ଶିଖବାର୍ କେ ହେସି। ଟିକେ ଟିକେ ଯଦି ଏନ୍ତା ନାଇଁ କରୁଥିବେ କିଛି ବେଲେ ଶିଖବାର୍ କେ ନାଇଁ ହୁଏ। ଯେନ୍ଟା ବି ଛୁଆମାନଙ୍କର ଇଚ୍ଛା ଅଛି ନା କରବାର୍, କରିଦେସି ମୁଇଁ, ନାଇଁ ଜାନଲେ ବତାସି। ତ ହେଟା ଗୋଲ୍ ଗୋଲ୍ କରବାଟା ବି ଶିଖିଛି, ଯେନ୍ତା ଇସି ଆମର ବନଉଥିଲା, ଏନ୍ତା ଟାଇପ୍ର ଇ ବି କରେ ଛୋଟ୍ ଥିଲା ବେଲେ। ତାରପରେ ଏଇଟା ବନାବାଟା ବି ଜାନି ପକାଲାନ, ସେକି ବି ଜାନସି। ଆଉ ତାର୍ ପୁର୍ତା ଖାଇବାର୍ ପୁର୍ତା ମ୍ୟାଗି ବି ବନେଇ ପକାସି, ମ୍ୟାଗି ବନେଇ ପକାସି, ଚାହା ବନେଇ ପକାସି, ଆଉ ଇଟା ରୁଟିକେ ବି ଚିଟକି ପକାସି, ଚିଟକି କରି, ଘାଏ ରଖି କରି ଗୋଲ୍ ଗୋଲ୍ ରୁଟି ବନେଇ କରି ସେକି କରି ଖାଇ ବି ପକାସି। ବାକି ତୁନ୍ ତୁନା ରାନ୍ଧବାଟା ନିହେ ଜାନେ। ରୁଟିକେ, ମ୍ୟାଗିକେ ଆଉ ଚାହାକେ ଇଟା ଜାନିଛେ ବନାବାର୍ ଲାଗି। ଧୀରେ ଧୀରେ ଏଟା ବି ଶିଖବା, ଖାନା ପିନା ବନାବାଟା ବୋଲି, ସବୁକେ କରିଦେବାଟା ବି ଠିକ୍ ନୁହେଁ, ସେ ଛୋଟ୍ ଛୁଆ ଅଛେ। ତ ହେଥିଲାଗି ଧୀରେ ଧୀରେ ହିଁ ଟିକେ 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 କରିକି ଆଗକେ ଶିଖବା। ଏଇ ପ୍ରକାରେ ଦେଖୁନ୍ ବନଉଛେ। ତିନିଟା ବନେଇ ପକାଲା। ତିନିଟା ବନାଲାନ, ତିନିଟା ବନାଲାନ ରୁଟି। ଏଇଟା ଟିକେ ଇଏ ହେଇଛେ, ବାକି ତିନିଟା ବନେଇ ପକାଲାନ। ଆମର କେନେ ଯେନ୍ ପଛଗୁତି ଲାଇଟ୍ ଜଳସି କିନି, ସେ ଲାଇଟ୍ଟା ବିଗିଡ଼ି ଯାଇଛେ, ତ ଦୁସରା ଆଡ଼କେ ଲାଇଟ୍ ଜଳିଛେ, ଟିକେ ଅଲଗା ଉଜାଲା ଆପଣମାନଙ୍କୁ ଦିଶୁଥିବା, ଅନ୍ଧାର ଅନ୍ଧାର ଟାଇପ୍ ଦିଶୁଥିବା। ତ ବନାମା, ଦେଖମା କାଣା ହେଇଛେ, ନାଇଁ ହେଲେ ଭିଡିଓଟା ଭଲ୍ ନା ଆସି, ଅନ୍ଧାର ଦିଶବା। ଦେଖୁନ୍ ସେକୁଛି। ଟପି ଦେ, ତାହା ଲଗାବୁ। ବେଶୀ ଆଉ ଲମ୍ବା ନା କରୁ ଭିଡିଓ କେ। ରାତିର ଖାନା ତ ରୁଟି ବନୁଛେ, ଆପଣମାନେ ଦେଖିଲେ, ଆଉ ବେଶୀ ହେନ୍ତା କିଛି ନା ହୁଏ। ଆଉ ରୁଟି ବନାଲେ ତ ବର୍ତନ ଭାଡ଼ା ବି ବିଲକୁଲ ସେ ନା ହୁଏ, ଦୁଇ ଚାରିଟା ହେବା, ତାପରେ ହେଲା। ଆଉ ବେଶୀ କଥା ନା ହଉ। କେନ୍ତା ଲାଗଲା ଭିଡିଓଟା ଯେ କହେବେ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ବଢ଼ିଆ ଲାଗିଛେ, ନିଶ୍ଚୟ ଲାଇକ୍ କରିବେ, ଚ୍ୟାନେଲ୍ ଯଦି ନୂଆ ଅଛି ସବସ୍କ୍ରାଇବ୍ କରିଦେବେ। ତ ସାଙ୍ଗମାନେ, ଭିଡିଓକେ ବେଶୀ ଲମ୍ବା ନା କରୁ, ତାହେଲେ ରଖୁଛେ ମୁଇଁ। ଫେର୍ ଗୋଟେ ଭିଡିଓରେ, ନୂଆ ଭିଡିଓରେ ଆପଣମାନଙ୍କ ସାଙ୍ଗେ ଆମେ ଫେର୍ ଦେଖା ହେମା। ତ ସେତେବେଲେ ରଖଲୁ ସାଙ୍ଗମାନେ, ବାଏ ବାଏ, ସମସ୍ତଙ୍କୁ ଗୁଡ୍ ନାଇଟ୍।